ବୁଝବା? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ସମସ୍ତେ ବଢ଼ିଆ ଥିବେ। ମୁଇଁ ଫେର୍ ଠିକ୍ ଅଛେଁ। Welcome to my YouTube channel. ଚାଲୁନ୍ ଆଜିର ଭ୍ଲଗ୍କେ ଷ୍ଟାର୍ଟ କର୍ମା। Just let's start now. ସକାଲର୍ କାମ୍ କରୁଛେଁ, ଟାଇମ୍ ଅଛେ 5:30। ସବୁ ରୁମ୍ ମାନକେ ଝାଡ଼ୁ ଦଉଛେଁ। ରାତିଟା କରେଇ, କୁକର୍, ଖୁରି, ଗିନା ମାନକେ ଏଖେନ୍ ଧୁଇବି କହୁଛେଁ। କାଁ ହେଲା ଯେ ଧୁଉଛେ କହିକରି କହୁଥିବେ, ଲେଡ଼ିସ୍ ଲୋକ୍ ହେଇକରି ଧୁଇବାର କଥା କହିକରି କହୁଥିବେ। କାଁ କରବେ, ସିଚୁଏସନ୍ ସାଥେ ଏନ୍ତା କାମ୍ କରି ଲାଗ୍ସି। ଧୁଉଛେଁ ଯେତ୍କି ଅଛେ ସବୁ ମାନକେ। ଧୁଇ ଧୁଆ କରି ଏଟା ଭିତର ଦି ନଉଛେଁ, ଏଟା ରଖବାର୍ ଲାଗି। ଦୁଇଟା କାମ୍ କରି ସାରଲି, ଝାଡ଼ୁ ଫାଡ଼ୁ କରି ସାରଲି, ଆଉ ଖୁରି ଗିନା ସବୁକେ ଧୁଇ ସାରଲି। ଆଉ ଏଖେନ୍ ଫେର୍ ପିବାର୍ ଲାଗି ପାନି ଆନି ଯିବାର୍ ଅଛେ। ମୋର୍ ମା କାଁ କରୁଛନ୍, ଚାଲୁନ୍ ଦେଖମା ଇଆଡ଼େ। ମୋର୍ ମା କୁନ୍ଦ୍ରୁ କାଟୁଛନ୍, ଆଜ୍ କୁନ୍ଦ୍ରୁ ଭଜା ହେବା। କୁନ୍ଦ୍ରୁ ନ ଖାଲି ରାନ୍ଧୁଛ କି? ହଏ। ଆଉ ମୁଇଁ ଯିସି ଏଖେନ୍ ପିବାର୍ ଲାଗି ପାନି ଆନି। ଘରର୍ ଯେତ୍କି କାମ୍ ବୁତା ଥିଲା, ସବୁ କାମ୍ ବୁତା କରି ସାରଲି। ଏଖେନ୍ ବ୍ରଶ୍ କରବାର୍ ଲାଗି ଯିବି, ବ୍ରଶ୍ ନିହା ନ କରେ। କରସିଁ ବ୍ରଶ୍, ଆଗଦି କେନ୍ତା ହେବା କେନ୍ତା ନି, ଭ୍ଲଗ୍କେ ଦେଖୁନ୍। ଜଷ୍ଟ ଏଖେନ୍ ବ୍ରଶ୍ କରି ସାରଲି, ଏଖେନ୍ ମୋର୍ ବାପାକେ ବାହାର୍ ଦିକେ ଆନବି। ଘରେ ନ ଖାଲି ଭିତରେ ଥିଲେ ଭଲ୍ ନି ଲାଗେ। ଇଦି ଅଛନ୍ ମୋର୍ ବାପା, ବାହାର୍ ଦିକେ ବାହାର୍ କରସିଁ। ମୋର୍ ବାପାକେ ବାହାର୍ ଦି ବାହାର୍ କରଲି। ଆଉ କେନ୍ତା ଅଛୁ ବାବା? କହିଦେ, କେନ୍ତା ଅଛୁ? ଭଲ୍ ଅଛୁ ତ? ଏଖେନ୍ ଆମର୍ ଖେତ୍ ଦିକେ ଯିସିଁ, ଫଲା ଅଛି ଏଟା ଦେଖି ଲାଗି, ବରତ୍ ମାନେ ଆସନ୍ତ, ଖେଦି ଲାଗି ଯିବି। କଣ୍ଟିନ୍ୟୁ ଭିଡ଼ିଓକେ ଦେଖୁନ୍। ଫଲା ଦେଖବାର୍ ଲାଗି ଆସିଥିଲି, ବାକି ମୋର୍ ଭାଇମାନେ ଏଇଠି ଅଛନ୍, ଦେଖୁଛନ୍ ଫଲା, ପବଜି ଖେଲୁଛନ୍। ଯିସି ଘର୍ ଦିକେ, ଭାତ୍ ଭୁତି ଖାଇ ଆସବି। ଖେତ୍ ନୁ ଘରକେ ଆସଲି, ପହିଲେ ଭାତ୍ ଖାଇ ନେସି। ଭାତ୍ ଖାଉଛେଁ, ଭାତ୍ ସାଙ୍ଗେ ଅଛେ କୁନ୍ଦ୍ରୁ ଆଉ ଆଲୁ ଭଜା। ପହିଲେ ଖାଇ ନେସି। ଭାତ୍ ଖାଇ ସାରଲି, ଏଖେନ୍ ଆମର୍ ଖେତ୍ ଦିକେ ଯାଉଛେଁ, ମୋର୍ ଭାଇ ଖେତ୍ ଦି ଅଛେ, ମୁଇଁ ଗଲେ ଆସବା ଘରକେ, ତାପରେ ଫେର୍ ଭାତ୍ ଖାଇବା। ଯିସି ଆମର୍ ଖେତ୍ ଦିକେ। ମୋର୍ ବାପା ରୁଟି ଖାଉଛନ୍ ଇଆଡ଼େ। ପଲା ଯା, ଭାତ୍ ଖାଇବୁ ଯା। ଏଖେନ୍ ଜଗିବି ସିଧା 2-3 ଘଣ୍ଟା। ଭିଡ଼ିଓକେ ଦେଖୁନ୍, ପୁରା ଭିଡ଼ିଓରେ ବନି ରହୁତ୍। ହୁଇ। ହୁଇ ବେ। ହୁଇ। ହୁଇ ବେ। ଏନ୍ତା ଯୁଗି ଲାଗ୍ସି, ନି ଥିଲେ ତ ପୁରା ସବୁ ଖାଇ ସାରି ଦେତେ, ପୁରା ବରବାଦ କରିଦେତେ। ଏଖେନ୍ ଇନ ପୁରା ଖୁବ୍ ଡେରି ପୁରା ରହିଗଲା ପୁରା, ଯେନ୍ଟା କହେସନ୍। ଆମର୍ ଖେତ୍ ନୁ ଏଖେନ୍ ଆସ୍ଲି, ଫଲା ଜୁଗି ଯାଇଥିଲି ହେନୁକେ, ଟାଇମ୍ ହଉଛେ 2, ଲେଟ୍ ଥି ଗାଧଲେ ଭଲ୍ ନି ଲାଗେ କହିଲେ ପଲେଇ ଆସ୍ଲି। ଏଖେନ୍ ଗାଧବାର୍ ଲାଗି ଯିବି। ମୋର୍ ମା ଖେତ୍ ଦିକେ ଯାଇଛନ୍ ଫଲାକେ ଦେଖି ଲାଗି। ଆଜିର୍ ଭ୍ଲଗ୍କେ ଏତ୍କି ନୁ ଏଣ୍ଡ କରୁଛେଁ। Thanks, bye bye, next ଭ୍ଲଗ୍ରେ ଦେଖା ହେବା।